तो चलिए शुरू करते हैं। ତ ଜୟ ମା ସମଲେଇ ଗାଇସ୍, ମୁଇଁ ହଉଛେଁ ଆପଣମାନଙ୍କର ବାଇକର ବିନୁ 03। I Hope କି ସଭେ ଭଲସେ ଥିବ। ଆଉ ମୋର୍ ଭିଡିଓକେ ଯେନ୍ ମାନେ ବି ପହଲା ପହଲା ଆସିଛ, ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାଟା ନି ଭୁଲବ, ଆର୍ କରି କରି ଯିବ। ଆଉ ଆଜିକା ଇଟା ମୁଇଁ ଯାଉଛେଁ ଗୁଟେ ଫେର୍ ରାଇଡ୍‌ରେ। ରାଇଡ୍‌ରେ ବେଲେ ରାଇଡ୍‌ରେ ନି ଯିବାର ପଡଲା ତ, ମାମୁଁ ଘର୍ ଯାଉଛେଁ କି ନି, ବେଲେ ମାମୁଁ ଘର୍ ଯାଉଛେଁ ବେଲେ ନିକେ ଭିଡିଓଟେ ବି ବନେଇ ଦେସି ମୁଇଁ। କାଏଁ ଲାଗି ବେଲେ ମାମୁଁ ଘର୍ କାଲିକା ଫଙ୍କସନ୍ ଅଛି ମୋର୍ ମାମୁଁ ଘରେ। ମୋର୍ ମାମୁଁ ଘରେ ଫଙ୍କସନ୍ ଟେ ଅଛି ବେଲେ ଫଙ୍କସନ୍ ଆଟେଣ୍ଡ କରବାର୍ ଲାଗି ଯାଉଛେଁ। ଆଉ ଇହାଦେ ଟିକେ ବଲାଙ୍ଗୀର ବି ଆମକୁ ଟିକେ ଯିବାର୍ ପଡବା। ବଲାଙ୍ଗୀର ଗଲେ ସାମାନ ପତର କେତେଟା ଘିନବାର୍ ଅଛେ, ବେଲେ ସେଥିର ଲାଗି ବଲାଙ୍ଗୀର ଟିକେ ଯିବାର୍ ପଡବା। ଆଜି ପହଲା ବଲାଙ୍ଗୀର ଗଲା ବେଲେ ମୁଇଁ ଭିଡିଓ ବନେଇ ପାରମି କି ନି ଯେ କହି ନି ପାରେ, ବାକି ଅଧା ତକ୍ ଭିଡିଓ ବନେଇ ପାରମି, କାଏଁ ଲାଗି ମୋର୍ କ୍ୟାମେରା ଯେନ୍ଟା ଟିକେ କମ୍ ଟିକେ ଚାର୍ଜ ଅଛେ, ବେଲେ ସେଥିର ଲାଗି ଟିକେ ଦେଖବାର୍ ପଡବା। ତ ଦେଖୁଁ କେତେ ଦୂର କାଣା ଭିଡିଓଟା ବନେଇ ପାରୁଛେଁ ଯେ। ଆଉ ଫଙ୍କସନ୍ ଅଛେ ବେଲେ କି ନି, କାଲି ଆକ୍ଚୁଆଲି ମୋର୍ ଦାଦାର ଯେନ୍ଟା କି ମୋର୍ ମାମୁଁ ପିଲା, ତାର୍ ଘର୍ ଦେଖା ଅଛେ, ମ୍ୟାରେଜ୍ କରବାର୍ ନ ତ, ସେଥିର୍ ଲାଗି ବେଲେ ମତେ ଟିକେ ଆଘରୁ ଯିବାର୍ ପଡୁଛେ। କେନ୍ତାର୍ ଲାଗି ବେଲେ କି ନି, ମୋର୍ ଦାଦାର୍ ଲାଗି ସାମାନଟେ ନେଇକରି ଯିମି। ସାମାନ ଖତରା ଖତରା ସାମାନ ଅଛେ, ମାନବାର୍ ପଡବା। ମୋର୍ ଗାଡ଼ି ପୁରା ଡେଗି ଯାଇଥିଲା ଭାଇ, କାଁ କର୍ମା, ଡେଗି ଡୁଗା ଯାଇଥିଲା, ମୁଇଁ ବୁଡ଼ି ଯାଇଥିଲା, ସରି ଯାଇଥିଲି। ତ ଚାଲ ଯିମା। ଆଉ ମୌସମ ବି ପୁରା ଖତରା ଲାଗୁଛେ। ଆଉ ଗୁଟେ କଥା, ଶୀତ୍ ମାସ୍ ହେଇଛେ ବାକି କି ନି, ପୁରା ଥଣ୍ଡା ବାକି ନି ଲାଗବାର୍, ପୁରା ବହୁତ ଗରମ ଲାଗୁଛେ ମତେ। ତୁମେ ବିଶ୍ୱାସ ନି କରବ, ମତେ ପୁରା ଗଧି ଗଲାନ, କେନ୍ତା ଯେ କିଏ ଜାନେ। ଶୀତ୍ ମାସ୍ ଖାଲି ନା କେ ଖାଲି ବୋଲୁଛେଁ ମୁଇଁ। ଆଉ ଗରମ ଯେ ପୁରା ବହୁତ ବହୁତ ଗରମ ଲାଗୁଛେ। ତ ଦେଖିପାରୁଥିବ, ମୌସମ ବି ପୁରା ଖରା କରୁଛେ, ଖତରା ଅଛେ, ଭିଉ ବି ପୁରା ଭଲ୍ ଲାଗୁଛେ। କେନ୍ତା ଲାଗୁଛେ ଟିକେ ଦେଖ। ଓ, क्या बात! ପୁରା ଗାଡ଼ି ଯେ ଫୁଲ୍ ସ୍ପିଡରେ ଚଲାବାର ମନ ଲାଗୁଛେ, ହେଲେ କି ନି ଫୁଲ୍ ସ୍ପିଡରେ ଚଲେଇ ନି ପାରୁ। କାଁ କର୍ମା? ଆଗାଡ଼େ କାଣା ଥିବା କାଣା ନାଇଁ, କିଛି ତ କହି ନି ହୁଏ ନା, ବୋଲେ କଣ୍ଟ୍ରୋଲରେ ଚଲାବାର ପଡବା। कंट्रोल मजनू कंट्रोल बोल के और क्या क्या बोलते पब्लिक। ତ ଫିର୍ ବି ମୁଇଁ ଗାଡ଼ି 80 ଉପରେ ନେନି ନ। ଆରେ ବାପ ରେ, ସାମନାରେ ବସ୍ ଟେ ଯାଉଛେ, ବସ୍ କେ ଓଭରଟେକ୍ କରି ପାରମା କି ନି ବିଲେ? बाइक पूरा फील के साथ चलउछें फुल स्पीड ରେ। ଆଗାଡ଼େ ଦେଖି ପାରୁଥିବ, ଟ୍ରକ୍ ଟେ ପୁରା ଧୁଇଲ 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 କରିଦଉଛେ। ଓଭରଟେକ୍ କରିଥିଲା ଯେ ଫସି ଯାଇଥିଲି। କାଣା ଲାଗଲା, ପୁରା ଖତରା ଫିଲିଂ ଲାଗଲା। ଗାଡ଼ି ସ୍ପିଡ ଚଲାଲେ ଗୁଟେ କାଣା କହେସି ୟାର, ଯେନ୍ ମଜା ଅଛେ। ଏବେ କାଁ କରବ, ସ୍ପିଡ ଚଲାଲେ ବହୁତ ଡର ବି ଅଛେ। ତ ବାଟେ ମୁଇଁ ଏଟା ଛୋଟିଆ ଷ୍ଟପ୍ ଟେ ନେଇଥିନି, କେନ୍ଥର ଲାଗି ତୁମେ ମାନେ ତ ଜାନି ପାରୁଥିବ। ଆଉ ଦେଖ କାଣା ଲାଗୁଛେ ମୋର୍ ଗାଡ଼ି, ବାଃ, क्या बात, क्या! ତ ଦେଖି ପାରୁଥିବ, ଆଗାଡ଼େ ଗୁଟେ ଭାଇଟେ ଯାଉଛନ୍, ସେମାନେ ଆମର ଯେନ୍ଟା କି ଭିଡିଓ ବନଉଛନ୍, ଦେଖି ପାରୁଥିବ ତାକର୍ ମୋବାଇଲରେ। ଦେଖି ପାରୁଥିବ, ବହୁତ ଖୁସ୍ ଅଛନ୍ ସେମାନେ ଭିଡିଓ ବନେଇ କରି। ଆଉ ଏନ୍ତା ଗୁଟେ ଗୁଟେ ବାଟେ ଘାଟେ ପ୍ୟାର୍ ସପୋର୍ଟ ଟେ ମିଲେ ତ ବହୁତ ଖୁସ୍ ଲାଗବା। ଓ, ରାସ୍ତା କାଣା ହେଇଛେ ଗାଇସ୍, ଦେଖ, ପୁରା ନୂଆ ରୋଡ ବନୁଛେ, ଗାଡ଼ି ଚଲାବାର ଫିଲିଂ ଟେ ବି ପୁରା ଜବରଦସ୍ତ ଲାଗୁଛେ। ତ ଚାଲ, ଆଗକେ ଦେଖମା। ମୋର୍ ମାମୁଁ ଘର୍ ନିକେ ଗଲେ ମୋର୍ ମାମୁଁ ଘର୍ ତମକୁ ଦେଖେଇଦେମି। A few moments later. ତ ଦେଖି ପାରୁଥିବ, ମୁଇଁ ପଲେଇ ଆସିନ ମୋର୍ ମାମୁଁ ଘର୍ ଗାଁକେ। ତାକର୍ ଘର୍ ଦେଖେଇଦେମି, ଚାଲ। ପୁରା ପାଖେ ପଲେଇ ଆସିଲାନ। ଦେଖ, ସାମନାରେ ଯେନ୍ ଘରଟେ ଅଛେ, ଏଟା ହଉଛି ମାମୁଁ ଘରର୍ ଘର୍। ଦେଖି ପାରୁଥିବ, ଏଇଟା ଯେନ୍ଟା ସାମନାରେ ଅଛି, ଏଟା ହଉଛି ମୋର୍ ମାମୁଁ ଘରର୍ ଘର୍। ଚାଲ ଯିମା ମାମୁଁ ଘରକେ। The next day. ତ ଦେଖି ପାରୁଥିବ, ଏଇଟା ଗୋଟେ ମୋର୍ ମାମୁଁର ପିଲା ଦେଖବାର୍ ଲାଗି ଲାଜେ ହଉଛେ। ଆଉ ଏଇଟା ଟୁକେଲ୍ ଘରେ ଆସିଲେ ନା ବେଲେ ଆମେ ଏଇଟା ସବୁ ଟିଫିନ୍ ପତର୍ ସବୁ ରେଡ଼ି କରି କରି ରଖିଛୁଁ। ସେମାନେ ବାହାରେ ବସିଛନ୍ ଆଉ ଦେମା ତାହାକୁ ଟିଫିନ୍ ପତର୍। ତ ଚାଲ ଆଗକେ, ଦେଖ କାଣା ହଉଛେ ଯେ। A few moments later. ଆଉ ଇଟା ଗୁଟେ ଯେନ୍ ଆମର୍ ଦାଦା ବିହା ହଉଛନ୍, ତାକର୍ ଭାଇ ଇଟା ଦେଖି ପାରୁଥିବ। ଆଉ ଇଟା ଗୁଟେ ମିଠା ଖୁଆ ଆମର୍। 1 hour later. ଦେଖ, ଆମର୍ ମାମୁର୍ ପିଲା କେନ୍ତା ସେବା କରୁଛେ ଯେ। ଇହାଦେ ଇନ ଟୁକେଲ୍ ଘରେ ବସିବେ, ଇନ ଭୁଜି ଭୁଜା ଦେମା। ଆଉ ଇଟା ଆମେ ସବୁ ଇଟା ସେଟିଂ ମାଟିଂ ମାନେ ସବୁ କରୁଛୁଁ। ମଝି ଆଡ଼େ କର୍ମା କାଏଁ? ଆଉ ମାମୁଁ, ଦନା ଦୁରା ଦିଅ ତ। କେତେ ପାଖକୁ ଦେଖାମି ଗୋ, ଏତେ ଦୁରିଆ ଦିଶୁଛି। ମିଠା ବାଲେ, ଦୋ ବାଲେ, ସବୁ ବାଲେ, ଖାଉ ବାଲେ ବଲ। ଇଟା ସବୁ ସେ ଗଣା ବଜା ପାର୍ଟିଟା। ଇଟା ସେ ବଜା ବାଲେ, ଡ୍ରମ୍ ବଜା ବାଲେ, କେଶୋ ବାଲେ, ମୁହୁରି ବାଲେ ବୋଲତେ ଥା। ହେରା ମୁହୁରି ବାଲା। ଇଆଡ଼େ ଠାନେ ସବୁ ଯାଇଛନ୍, ଝାଡ଼ା ଯାଇଛନ୍। ଆଉ ସାମନାରେ ବସିଛନ୍। କିଏ କାଣା ଖାଉଛ ଟିକେ ଦେଖ। ବହୁତ ଟିକେ। ଦେଖ। 1 hour later. ତ ମୋର୍ ଦାଦାର୍ ଫଙ୍କସନ୍ ସବୁ ସରି ଯାଇଥିଲା ବେଲେ ଆମେ ଇଟା ପଲେଇ ଯାଇଛୁଁ ରେଡ୍ ସୁକଟେଲ୍ ଡ୍ୟାମ୍ ଆଡ଼େ ବୁଲି। ତ ଆମେ ସୁକଟେଲ୍ ଡୁଙ୍ଗର ପୁରା ଯେନ୍ଟା କି ପୁରା ତଲେ ଅଛୁଁ। ଆର୍ ଦେଖି ପାରୁଥିବ, ଉପର୍ ଆଡ଼େ ଇଟା ଅଛେ, ଆମେ ଯେନ୍ଟା ପୁରା ପାଏନ୍ର ପାଖେ ପଲେଇ ଯାଇଛୁଁ, କାରଣ ସୁଖା ଗଛ୍ ମାନେ ପଡ଼ିଛେ, ଦେଖି ପାରୁଥିବ। ଆଉ ଦେଖ, ଏଟା ମୋର୍ ଭେନେ ଗୁଟେ କେନ୍ତା ମିକ୍ସଚର୍ ଖାଉଛନ୍, ଆର୍ ଇଆଡ଼େ ଦେଖବାର୍ ଲାଗି ଲାଜେ ହଉଛନ୍। ଓ, ଏଟା ଟିକେ ଦେଖ। ଦେଖ ହୋ, ଇଆଡ଼େ ଟିକେ। ଲାଜେ ହଉଛନ୍, ଦେଖି ପାରୁଥିବ କେନ୍ତା ଯେ। ଆ ଦେଖ। ये सब क्या देखना पड़ रहा है? अच्छा है मैं अंधा हूँ। ମୋର୍ ଦାଦା ଗୁଟେ କେ କେନ୍ତା ପୋଜ୍ ଦେଇକରି ଫଟୋ ହଉଛି ଯେ। ଶାହରୁଖ ଖାନ ଷ୍ଟାଇଲ୍। क्या बात ଶାହରୁଖ ଖାନ। ଦିଲ ବାଲା ଇମୋଜି ଦେଖୁଛ? ଇଆ ଦେଖ ଆମର୍ ଚପଲ ରେ ତୁକି। କେନ୍ତା ଚପଲ ଚକାଚକ୍ କରବାର୍ ଲାଗି ଚାହୁଁଛନ୍ ଇଟା। ଆମର୍ ଦୁଇ ପଟଟା ଗାଧୁଛନ୍। ଆର୍ ଆମେ ବି ଇହାଦେ ଯିମା ଗାଧି। ବୁଡ଼, ଭିତରେ ଗା ବୁଡ଼। ଖପ୍ ପାଏନ୍ ଅଛି ରେ। ଖପ୍ ପାଏନ୍ ଅଛି କେଁ? ଖପ୍ ପାଏନ୍ ଅଛି, ତାର ଅଛି। ଗାଧ, ଗାଧ, ପାନି ଭିତରେ ବୁଡ଼ ଜଲଦି, ଫଟାଫଟ। Swimming pool. ତ ଇଟା ଦେଖିପାରୁଥିବ, ଆମେ ଯେନ୍ଟା ରୟାଲ ସୁକଟେଲ ଡ୍ୟାମ୍ ବୁଲି ଆସିଛୁଁ। ଆଉ ମୋର୍ ଦାଦା ଘରେ ଯେନ୍ଟା ଫଙ୍କସନ୍ ସବୁ ଥିଲା, ସବୁ ସରିଗଲା। ବୋଇଲେ ହେଥିର ଲାଗି ଆମେ ଏଇଟା ରୟାଲ ସୁକଟେଲ ଡ୍ୟାମ୍ ଆଡ଼େ ବୁଲି ଯାଏସୁଁ ବୋଲିକରି ପଲେଇ ଆଇଛୁଁ। ଆଉ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ କରବାଟା ନି ଭୁଲବ। ଆଉ ବେସ୍, ଆଜିର ଲାଗି ବେସ୍ ଏତେ ନ ଥାଉ। ତ ଫିର୍ ଆଉ ଗୁଟେ ବ୍ଲଗ୍ରେ ଦେଖା ହେମା।